ଜୟ ସେବା, ଜୟ ଜୁହାର, ଜୟ ବୁଢ଼ାଦେଓ, ଜୟ ଗଣ୍ଡୱାନା, ସବକୁ ମୋର୍ ସେବା ଜୁହାର। ଆଜି ଆମେ ଦେଖମା ଯେ ଆମର ଯେନ୍ଟା କି ଗଣ୍ଡୱାନା ପାଗା। ତ ଗଣ୍ଡୱାନା ପାଗା କାଏଁ ଯେ ବାନ୍ଧସନ୍ ରାଇଟ୍ ଟୁ ଲେଫ୍ଟ କେ, ଯେନ୍ଟା କି ଡାହାଣ ପଟରୁ ବାମ ପଟକେ। ତ ସେ ଉପରେ ଦେଖମା। ଜୟ ସେବା, ଜୟ ଜୁହାର, ଜୟ ବୁଢ଼ାଦେଓ, ଜୟ ଗଣ୍ଡୱାନା। ପହେଲା ଦେଖମା ଯେ ଯେନ୍ଟା କି ପ୍ରକୃତିର ଆଧାରିତ ହେ ଆମର ଗଣ୍ଡୱାନା ପାଗା। ପହେଲା ଦେଖମା ଯେ ସୌରଜଗତ। ତ ଗ୍ରହମାନେ ବି ଯେନ୍ଟା କି ସେ ବି ରାଇଟ୍ ଟୁ ଲେଫ୍ଟ କେ ଘୁମୁଛେ। ତାରପରେ ଦେଖମା ଯେ ଲତା କିମ୍ବା ଲହ, ଲହମାନଙ୍କୁ ବି ଦେଖିଥିବେ, ସେ ବି ରାଇଟ୍ ଟୁ ଲେଫ୍ଟ କେ ଡିର୍ କରିଥିସି। ପ୍ରାୟ ଦେଖିଥିବେ ଯେ ବାରିମାନଙ୍କୁ କିମ୍ବା ଖେତେ ଖଲା ସେମି ଜଗାସନ୍, ସେ ବି ରାଇଟ୍ ଟୁ ଲେଫ୍ଟ କେ କିନ୍ଦ୍ରିଥିସି। ତାରପରେ ଯିମା ଆମେ ଖଣ୍ଡିଆ ଭୂତ୍, ଯେନ୍ଟା କି ଖରା ମାସେ ଦେଖିଥିବେ ଧୁକାଗଡ୍ଡି କଲେ ଧୂଲି ଉଡ଼୍ସି ଆଉ ଉପରକେ ଉଠ୍ସି। ପ୍ରାୟ ଦେଖିଥିବେ ସବୁ ଜାଗାରେ ହେସି, ସେ ବି ରାଇଟ୍ ଟୁ ଲେଫ୍ଟ କେ କିନ୍ଦ୍ରିସି। ଆଉ ଗୁଟେ ଦେଖମା ଯେ ସମୁଦ୍ରର ଢେଉ, ଢେଉ ବି ସେ ରାଇଟ୍ ଟୁ ଲେଫ୍ଟ କେ କିନ୍ଦ୍ରିଥିସି। ଆଉ ଦେଖମା ଯେ ନଈ ନାଲା, ନଈ ନାଲା ତ ସବୁଆଡ଼େ ଅଛେ, ସେନ ସେ ବି ରାଇଟ୍ ଟୁ ଲେଫ୍ଟ କେ ଘୁମସି, ଯେନ୍ତା କି ଆମେ ଭୁଲୁ କହେସୁଁ। ଆଉ ଗୁଟେ ଦେଖମା ଯେ ଯେନ୍ଟା କି ସାପ୍, ସାପ୍ ଅଏଁରି, ତ ସାପ୍ ଅଏଁରି ବି ହେନ୍ତା ରାଇଟ୍ ଟୁ ଲେଫ୍ଟ କେ ଶୁଇଥିସି, ଦେଖିଥିବେ ପ୍ରାୟ। ତାରପରେ ଯିମା ଆମେ ଖେତି କିସାନି, ଯେନ୍ଟା କି ପ୍ରତିଦିନ ହେସି। ତ ତାର୍ ଉପରେ ଯେନ୍ଟା ନଙ୍ଗଲ ଫାନ୍ଦଲା ବେଲେ ରାଇଟ୍ ଟୁ ଲେଫ୍ଟ କେ ହିଁ ହଲି ମାରିଥିସନ୍। ଆଉ ଦେଖମା ଯେନ୍ଟା କି ଆମେ ଧାନ୍ ମଡ଼ାବାରଟା, ତ ଧାନ୍ ମଡ଼ାସୁଁ ଯେନ୍ଟା କି ମାଡ଼େନ୍, ମାଡ଼େନ୍ ବି ଯେନ୍ଟା କି ରାଇଟ୍ ଟୁ ଲେଫ୍ଟ କେ ହିଁ କିନ୍ଦ୍ରାସନ୍, ଯେନ୍ଟା କି ଡାହାଣ ପଟରୁ ବାଁ ପଟକେ କିନ୍ଦ୍ରାସନ୍। ତାରପରେ ଦେଖମା ଯେନ୍ଟା କି ବିହା, ବିହା ହେଲା ବେଲେ ବି ଦେଖିଥିବେ ପ୍ରାୟ ରାଇଟ୍ ଟୁ ଲେଫ୍ଟ କେ ହିଁ କିନ୍ଦ୍ରାସନ୍, ଯେନ୍ଟା କି ଯୋଗଡେଲି, ଯୋଗଡେଲିର ଭାଁରେକେ ଯେନ୍ କିନ୍ଦ୍ରାସନ୍, ସେଟା ବି ଭୁଜନି ବାଟରୁ ଡେବ୍ରି ବାଟକେ ହିଁ କିନ୍ଦ୍ରାସନ୍। ଆଉ ଗୁଟେ ଦେଖମା ଯେନ୍ଟା କି ମା ମାନେ ବି ଯେନ୍ ଦାଏଲ୍ ଦଲସନ୍, ତ ଦାଏଲ୍ ଦଲଲା ବେଲେ ବି ରାଇଟ୍ ଟୁ ଲେଫ୍ଟ କେ ହିଁ କିନ୍ଦ୍ରାସନ୍। ଆଉ ଗୁଟେ ଦେଖମା ଯେନ୍ଟା କି ଦେବତା, ତ ଦେବତା ବି ଯେନ୍ ଘର୍ ବାନ୍ଧଲା ବେଲେ ସେ ବି ରାଇଟ୍ ଟୁ ଲେଫ୍ଟ କେ ହିଁ ପହେଲା କିନ୍ଦ୍ରିସି, ଯେନ୍ଟା କି ଡାହାଣ ପଟରୁ ବାଁ ପଟକେ କିନ୍ଦ୍ରିସି। ଇ ସବୁ ପ୍ରକୃତିକେ ନେଇକିନା ଆମର୍ ଗଣ୍ଡୱାନା ପାଗାଟା ଆଧାରିତ ହେ। ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ଜୟ ସେବା, ଜୟ ଜୁହାର, ଜୟ ବୁଢ଼ାଦେଓ, ଜୟ ଗଣ୍ଡୱାନା।